ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୋର୍ ନାଁ ହଉଛେ ଲକ୍ଷ୍ମୀ ସୁନା। ମୋର୍ ସମ୍ବଲପୁରୀ ବ୍ଲଗ୍ ଲକ୍ଷ୍ମୀକେ ବହୁତ ବହୁତ ସ୍ୱାଗତ। ଚାଲୁନ୍ ବନାମା ଇହାଦେ ଲାଉ ତରକାରୀ। କଢ଼େଇ ଗରମ କରି ଦେଇଛେଁ, ଗରମ ହେଲା ପରେ ତେଲ୍ ଦେଇଛେଁ ଦେଖୁନ୍। ତାପରେ ସୁର୍ଷୋ ଦେଲି ଦେଖୁନ୍, ସୁର୍ଷୋ ଫୁଟ୍ଲା ପରେ ମସଲା ଦେଇ ଦେଇଛେଁ ଦେଖୁନ୍। ଆର୍ ମସଲା ଥି ସୁର୍ଷୋ, ଜିରା, ଶୁଖା ମିର୍ଚା, ଲେସୁନ୍ ଦେଇଛେଁ ଦେଖୁନ୍। ଆଉ ମସଲାକେ ଭଲ୍ କରି ଭାଜିଦେମା। ତାପରେ ହଲ୍ଦି ଦେଇ ଚାମଚେ ଦେଖୁନ୍। ଆଉ ତାପରେ ପାତଲ୍ଘଣ୍ଟା ଦେଇଦେଲି ଦେଖୁନ୍। ଆଉ ପାତଲ୍ଘଣ୍ଟା ଦେଇ ସାରିଲା ପରେ ଲୁନ୍ ଟିକେ ଦେଇଦେଇଛେଁ ଦେଖୁନ୍। ଆର୍ ଇହାଦେ ଘାଣ୍ଟୁଛେଁ ଦେଖୁନ୍, କେତେ ସୁନ୍ଦର୍ ହେଇଗଲାନ ଆମର୍ ମସଲାଟା। ତାପରେ ଇହାଦେ ଲାଉକେ ଦେଇ ଦେଇଛେଁ ଦେଖୁନ୍। ଲାଉ ଦେଲା ପରେ ତାପରେ ଇହାଦେ ଭଲ୍ କରି ଟିକେ ଭାଜିଦେମା ଦେଖୁନ୍। ଭଲ୍ କରି ଭାଜି ଦେଇଛେଁ ଦେଖୁନ୍, ଆର୍ ଢାପି ଦେଲି ଇହାଦେ। ଭଲ୍ କରି ଭାଜି ଦଉଛେଁ ଦେଖୁନ୍ ଇହାଦେ। ଆଉ ଇହାଦେ ଭଲ୍ କରି ଟିକେ ଭାଜି ଦଉଛେଁ ଆଉ ଢାପି ଦେଲି ଦେଖୁନ୍। ତାପରେ ଇହାଦେ ଅଲଗେଇ ଦେଲି ସେ ଢାଙ୍କୁନିକେ, ଆଉ ଫେର୍ ହେ ଟିକେ ଭାଜି ଦେଇକରି ପେନ୍ ଟିକେ ଦେଇ ଦେଇଛେଁ ଦେଖୁନ୍। ପେନ୍ ଦେଇ ସାରିଲା ପରେ ଦେଖୁନ୍, ହେଇଗଲା ଇହାଦେ ଆମର୍ ଲାଉ ତରକାରୀ। ଘାଣ୍ଟି ଦେଲି, ଆଉ ଆମେ ଦି ମା ପୁଅ ଏଇଟା ଖାଇ ବଇଛୁଁ ଦେଖୁନ୍।